ଦେଖ ତ ଗାର୍ସୁ କେନ୍ତା ହଉଛେ, ପି ପି ମରବ ରେ ଗାର୍ସୁ, ପି ପି ମରବ। ଫଟୋ କରିବ। मुझे तो कुसना ने लूटा, मौत में कहाँ दम था। जब मेरा बियर पीना मन था, तो जेब में पैसा कम था। କେନ୍ତା ହେଇ ମରୁଛନ୍ ରେ ଗାର୍ସୁ, ମଦ କୁସନା ପି ପି ମରବ ରେ ଗାର୍ସୁ, ପି ପି ମରବ। କାଁ ଲାଗିଛି, ଗହମଟି ଡୁବି ଯିବ। ଆରେ ଭାୟା, କାଁ କରବୁ? ଧୋକା ଦେଲୁ ଜନ ବୋ, ଧୋକା ଦେଲୁ ଜନ। କିଏ ତୋତେ ଧୋକା ଦେଲା ଯେ ତୁଇ ଆସିକରି ନ ମଦ ପାଏନ୍ ପିଉଛୁ, ତୁଇ ଓର୍ କେନ୍ତା ପଡିଛୁ ଦେଖ ତ। ଇ ଟୁକେଲ ମାନେ ବୋ। କାନ୍ତା ତୋତେ ଧୋକା ଦେଲେ? ଲଭ୍ ନା କରବୁ ବୋ, ଲଭ୍ ନା କରବୁ, ଧୋକା ଦଉଛନ୍ ଖାଲି। ଟୁକେଲ ମାନେ ତୋତେ ଧୋକା ଦେଲୁ ଜନ। ର, ମୁଇଁ ଟୁକେଲ ମାନକୁ ପଦେ କହେମି। ଇଟା ଟୁକେଲ ମାନକର୍ ଲାଗି ପଦେ କହୁଛେଁ, ଇତାକେ ଯେନ୍ ଧୋକା ଦେଲ। ପାଉଡର ମାଖବ ଘୁରି ଘୁରି, ଲିପଷ୍ଟିକ ମାଖବ ଗଦା। ଆଉ ତୁମର ମା ମାନକୁ ଶାଶ କହେମି, ଆର୍ ମତେ କହେବ ଘଏତା। କହି যাব, କହି ଯା। ଉଲ୍ଟିଆ କହିଦେଲୁ।